ଯାଏସି ବୁଆ ସେ ଗିଙ୍ଗରା ଘରନୁ ପୁଅ ଜନ୍ତିଆ ଲାଗି ଲିଆ ଦୁରା ହେଲେ ଆନବି। କାଲକେ ହେଲାନ, ପଇସା ପତର ବି ନାଇଁ। ଏ ଚୁଲୁ, ଏ ମା ଚୁଲୁ। ହୋ ବାବୁ, ହୋ ବାବୁ, ହୋ ବାବୁ। ସେ ତାକର୍ ଘର୍ କେନ ଅଛେ ହୋ, ରଞ୍ଜନ ଘର୍? ବାବୁ, ଏ ବାବୁ, ତୁମେ କାହାର ଘର ବାବୁ? ତତେ କହେଲା ନାଇଁ। ତତେ କହେଲା ନାଇଁ। ହଉ, କେତେ ପଢୁଛୁ? କେନେ ପଢୁଛୁ? ତୋର ମାଷ୍ଟର ଏନ୍ତା ଶିଖେଇ ଦଉଛି? ହାଁ? ତୁଇ କେତେ ପଢୁଛୁ ବାବୁ? 2। କେନ୍ କ୍ଲାସ୍ ପଢୁଛୁ? କେନ୍? ଏନ୍ତା ତୋର ମାଷ୍ଟର ଶିଖେଇଛେ ତମକୁ ଦୁହି ଲୋକକୁ? କାଁ କରବୁ, ଆଜିକାଲି ଛୁଆମାନଙ୍କୁ ଦେଖୁଛୁ କେନ୍ତା ଯେ ମା, ଛି। ଛି, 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 ଛି। ଆଘର୍ ଯୁଗ ଇ ଯୁଗ ଭିତରେ ବହୁତ ଫରକ। ହୋ ବାବୁ, ସେ ଗିଙ୍ଗରା ଘର କେନେ ହୋ? କାଁ ବୋଇଲୁ ବାବୁ? ଗୁଟେ କଥା, ମୁଇଁ ଯେନ୍ ଆଉଥିଲି ନାଇଁ କାଁ, ହେନେ ଦୁଇଟା ଛୁଆକୁ ପଚରାଲି, ସେମାନେ ମହା ମସ୍ତି ନାଇଁ କହନ ତାକର୍ କଥା। ସେ ତାକର୍ ନାଁ କାଏଁ ନାଁ ଯେ କାହାର ଘରର୍ ବାବୁ ସେମାନେ। ମୁଇଁ ପଚରାଲି ଯେ ନାଇଁ କହେଲେ, ସେ ରଞ୍ଜନ ଘର କେନ୍ ବୋଲି ପଚରାଲି ଯେ। ସେମାନେ ହେ ଛୁଆ କନେ ନାଇଁ ଲାଗୋ, ମାନେ ବହୁତ ଖରାପ। ପାଠ ସାଠ ପଢସନ୍ କି ନାଇଁ ହୋ, ତାକର୍ ବୁଆ ମା କେନ୍ତା? ନାଇଁ ପଢନ୍, ସେମାନେ ଖାଲି ବୁଲସନ୍। ହେନ୍ତା କାଁ? ରଖିଦେବେ କାଁ ଲିଆ? ଓହୋ ହୋ ହୋ, ଆସ, ଆସ। ସେ ଧାନ ରଖିଛୁ? ହଁ। ଆର୍ ଭାଜିବୁ। ଆରେ ମା, ଭାଇ, ମୁଟେ। କେତେ ଚିକରୁଛେ ଯେ ଦେଖବୁ ନା ଭାଇ, ତୋର ଧାନ। ଦେଖୁଛୁ, ହେତ୍କି ଟିକେ ଜଲ୍ଦି ଟିକେ ପଛ ଫୁଟୁଛେ। କେତେ ବେଲକେ ଯାଇ ଫୁଟୁଛେ, ବୁଢ଼ା ଅଛେ ଯେ। ଆର୍ ଫଳ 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 କରୁଛେ। କେତେ ବେଲ ଯା ଫୁଟଲା ଦେଖିଲୁ, ଫୁଟବାର ନାଇଁ, ଢୋଲ ପଡ଼ି ଯାଉଛି। କେନ୍ତା ଇଟା ନାଇଁ ଫୁଟୁଛେ ଯେ କିଏ ଜାନିଛେ ବୁଆ। ନାଇଁ ଫୁଟବାର ଭାଇ। ଆଉ ଟିକେ କାଁ କାଁ କରବ।